ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆପଣମାନଙ୍କର କୋଶଲ କଳାକାର, ଆଉ ଆପଣମାନଙ୍କର ଠାଙ୍ଗେ ଫେର୍ ଗୁଟେ ନୂଆ ଭିଡ଼ିଓ ନେଇକରି ଆସିଛେଁ। ଆଶା ଆପଣମାନେ ସଭେ ଭଲ୍ ଥିବେ, ମୁଇଁ ବି ଭଲସେ ଅଛେଁ। ତ ଆଜି ପଏଣ୍ଟକେ ଯିମା ସିଧା। ମୁଇଁ 2-3 ଦିନ ଆଗରୁ ଗୁଟେ ଭିଡ଼ିଓଟେ ବନେଇଥିଲି, ଆଉ ସେଥି ଯେନ୍ ଦୀପାଞ୍ଜଳି ବିଶ୍ୱାସ ବା ଦାସ, ସେ ଯେନ୍ ସିଦ୍ଧାନ୍ତ ପୁରୋହିତ ଭାଇକେ ଯେନ୍ ଫୋନ୍ କରିଥିଲେ, ତାର୍ ଉପରେ ପ୍ରତିକ୍ରିୟା ରଖବାର୍କେ ଯାଇକରି ଆର୍ ଦିନେ ଫୋନ୍ କରିକରି ଯେନ୍ ଗାଲି ଝଗର ହେଇଥିଲେ, ସେ ଉପରେ ମୁଇଁ ଭିଡ଼ିଓ ବନେଇଥିଲି। ଆଉ ଆପଣମାନଙ୍କୁ ପଚାରିଥିଲି ଯେ ଦୀପାଞ୍ଜଳି ବିଶ୍ୱାସ ଘରକେ ଆଇଲେ ଭଲ୍ ହେବା କି ଭଲ୍ ନାଇଁ ହୁଏ, କୀର୍ତ୍ତନ କଲେ ଭଲ୍ ହେବା କି ନାଇଁ ହୁଏ। ଧନ୍ୟବାଦ ଆପଣମାନଙ୍କର। ଆପଣମାନେ ଖୁବ୍ ସାରା ଗାଲି ଦେଲେ, ଖୁବ୍ ସାରା, ମାନେ ଦୁଇ ଅଖରି ସମ୍ମାନ ଦେଲେ, ସମ୍ମାନିତ କଲେ। ତ ସେଥିର୍ଲାଗି ମତେ କମେଣ୍ଟ ଅପସନ୍କେ ଅଫ୍ କରବାର୍କେ ପଡ଼ଲା। ଇଟା ପହେଲା ଥର ଲାଗି ଏ, ଯେନ୍ଥିର୍ ଲାଗି ଦୁସରା କାର କଥାରେ ପଡ଼ିକରି ଗୁଟେ ମୋର୍ କମେଣ୍ଟ ବକ୍ସ ଅଫ୍ ହେଇଛେ। ମୁଇଁ ଆଜ୍ଞା ଆପଣଙ୍କୁ ଆଗରୁ ବି କହି ସାରିଛେଁ, ସମକୁ କହି ସାରିଛେଁ ଯେ ମୋର୍ ଭିଡ଼ିଓରେ ପଇସା କମାବାର ଇଣ୍ଟେନସନ୍ ନାଇନ। ଆରୁ ମୁଇଁ ପୁରା, ମତେ ଆପଣ ଯଦି ମୋର୍ କେତେ କେତେ ସବସ୍କ୍ରାଇବର, କେତେ କେତେ ପଇସା ହେଇଛେ, ଆପଣ ଯଦି ମାଗବେ, ମୁଇଁ ଆପଣମାନଙ୍କୁ ଦେଇ ବି ପାରମି। ମୁଇଁ ନ ଖାଲି କଥାଟେ କହିଥିଲି ଯେ ସେ ଯଦି ଟୁକେଲଟେ ଯଦି ଆସିକରି ଯଦି କୀର୍ତ୍ତନ କର୍ମି ବଏଲା ଆର୍ ଆପଣଙ୍କୁ ସାହାଯ୍ୟ ମାଗଲା, ତାର୍ ବଦଲା ଆପଣ ଗାଲି ଦେଇକରି ନାଇଁ ଦଉନ୍, ତୁଇ ନାଇଁ ଆ, ତୁଇ କୀର୍ତ୍ତନ ନାଇଁ କର, ଇ ସବୁ ବୋଲିକରି କହେବାର୍ ଥିଲା। ଇ ଭିତରେ ମୁଇଁ ମୋର୍ ଫୋନ୍ ନମ୍ବର ଦେଇଥିଲି ଆର୍ ସମକୁ କହିଥିଲି ଯେ ଆପଣମାନେ ମତେ ଫୋନ୍ କରୁନ୍, କେନ୍ତା ହେଲେ କାଣା କଲେ, କେନ୍ତା କଲେ ଭଲ୍ ହେବା ବୋଲିକରି। ତ ଧନ୍ୟବାଦ ମୋର୍ ଦର୍ଶକମାନଙ୍କୁ, ସମକୁ, ସବସ୍କ୍ରାଇବରମାନଙ୍କୁ ବି, ଆରୁ ଇ ଯେନ୍ କୀର୍ତ୍ତନକେ ଭଲ୍ ପାଉଥିବାର ସବୁ ଲୋକମାନଙ୍କୁ। ମତେ ବହୁତ ସାରା ଫୋନ୍ କରିଛନ୍, ବହୁତ ସାରା ଭଲ୍ ପାଇବାର୍, ବହୁତ ସାରା ବିରୋଧ କରବାର୍ ସବୁ ଦେଇଛନ୍। ମତେ ହାରାହାରି 350 କଲ୍ ଖଣ୍ଡେ ଆସିଛେ ମୋର୍ ଠାନ୍କେ। ଆର୍ ସେ 350 କଲ୍ରୁ 300 ପ୍ଲସ୍ କଲ୍ ବାଲେ କହିଛନ୍, 300 ପ୍ଲସ୍ କଲ୍ର ଲୋକମାନେ କହିଛନ୍ ଯେ ଆଜ୍ଞା, ଦୀପାଞ୍ଜଳି ତ ଓଡ଼ିଶାରେ ରହିକରି ଯଦି ଦୁସରା କେନ୍ ପିଲା ଗୁଟକର୍ ସାଙ୍ଗେ ପଲେଇଥିତା, ରହିଥିତା ଆର୍ ଆଇଥିତା, ସେଥିର୍ ଭିତରୁ ମାନେ 100 ଲୋକ୍ ଖଣ୍ଡେ କହିଥିବେ, ଓଡ଼ିଶାର ଲୋକ୍ ଓଡ଼ିଶାରେ ରହିଥିତା ବେଲେ ତାହାକେ କିଛି ଗୁଟେ ସଲଠେଇ ହେଇଥିତା, କିଛି ଗୁଟେ ବୁଝେଇ ହେଇଥିତା। ଦୁସରା ଷ୍ଟେଟ୍କେ ପଲେଇଗଲାନ, ଦୁସରା ଧର୍ମକେ ପଲେଇଗଲାନ ବୋଲିକରି ବି କହିଲେ। କେନ୍ ଧର୍ମକେ ଯାଇଛନ୍ ଅବଶ୍ୟ ମୁଇଁ ନାଇଁ ଜାନି, ସେମାନେ କେନ୍ ଧର୍ମର କାଣା ମୁଇଁ ନାଇଁ ଜାନି, ତ ମୁଇଁ ସେଥିର୍ଲାଗି କହି ନାଇଁ ପାରବାର୍। ଆର୍ ସେମାନେ ବୋଲିଛନ୍, ମାନେ, 300 ଲୋକ୍ ଖଣ୍ଡେ ବୋଲିଛନ୍ ଯେ କୀର୍ତ୍ତନ ନାଇଁ କରବାର୍ କଥା। ଆସିକରି ଛୁଆମାନଙ୍କର ତାକର୍ ଗୁଲଗୁଲା ଦେଖବନ୍, ସେ ଛୁଆମାନେ କେନ୍ତା ଦୁଃଖରେ ଅଛନ୍, ସେଥିର୍ଲାଗି ସେ କୀର୍ତ୍ତନ ନାଇଁ କରବାର୍ କଥା ବୋଇଲେ। ଆର୍ 50 ଲୋକ୍ ଖଣ୍ଡେ ବୋଇଲେ, ଆଜ୍ଞା, ଦୁନିଆରେ ଇ ସବୁ ଜିନିଷ୍ ସାଧାଟା ଏ, ଖାସ୍ କରିକିରି ଆମର୍ ଓଡ଼ିଶାରେ ମେହେଜି ଟୁକେଲ୍ ଉଧୁଲିଆ ପଲାବାଟା ସାଧା କଥା ଏ। ଆରୁ ଯଦି ଜଣେ ସେ ଭଲ୍ ନାଁ କରା ଗାୟିକାଟେ ଆନ୍, ଆରୁ ସେଥିର୍ଲାଗି ସେ ଆସିକିରି ଗାଏଲେ ବି ଚଲବା, ଦିନାଦୁ ବିରୋଧର ସାମ୍ନା କରବେ, ତାର୍ ପରେ ବି ଆସିକିରି ଗାଇକିରି କଲେ ବି ଚଲବା ବୋଲିକିରି କିଛି ଲୋକ୍ ବାକି କହେଲେ। ଇନୁ ମୋର୍ ମତ ଦେମି। ଆଜ୍ଞାମାନେ ଯେତେବେଲେ ଯାକ ନାଇଁ ଚାହେଁବାର୍, ମୁଇଁ ଗଲେ ଦୀପାଞ୍ଜଳି ବିଶ୍ୱାସ ଦାସ ତାଙ୍କୁ ଅନୁରୋଧ କରୁଛେଁ, ଆଜ୍ଞାମାନେ, ମାନେ ସୋସିଆଲ ମିଡ଼ିଆର ଆଜ୍ଞାମାନେ ଖାସ୍ କରିକରି। ଆଉ ଏନ୍ତା ବି ହେଇଛେ ଯେ ମାନେ ମୋର୍ କମେଣ୍ଟ ବକ୍ସରେ ମାନେ ଗୁଟେ ଲୋକ୍ 15ଟା କମେଣ୍ଟ କରିଛେ ହୁଡ଼ବାର୍ ଲାଗି ଖାଲି। ସେଟା କେଁଥିର୍ ଲାଗି କାଣା ଏ ଯେ ମୁଇଁ ନାଇଁ ଜାନି। ମୁଇଁ ଆଜ୍ଞା ଗଲା ଭିଡ଼ିଓରେ ମୁଇଁ କହିଥିଲି, ମତାମତ ମାଗିଥିଲି, ମୁଇଁ ମୋର୍ ଘରେ ଆନିକି ରଖମି ଇଥିର୍ ଲାଗି ବୋଲିଥିଲି ଯେ ସେ ଯେନ୍ କହିଲେ ଓଡ଼ିଶାକେ ଆ, ତୋର୍ ମଜପିଟ୍ ସି ହେଇଯିବା, କାଁ କାଣା ହେଇଯିବା, କାଁ କାଣା ହେଇଯିବା, ସେ ଗାଲିର୍ ଲାଗି ବୋଲିକରି ମୋର୍ ଘରକେ ଆନିକି ରଖମି ବୋଲିକରି କହିଥିଲି। ନାଇଁ ହେଲେ ମୋର୍ ମିତମା ନୁହେଁ ସେ, କି ସେ ମୋର୍ ମିତବୁଆ ନୁହେଁ ସେ। ମୁଇଁ ଏଥିର୍ ଲାଗି କହିଲି, ଯଦି ତୁମେ ଓଡ଼ିଶାକେ ଜଣେକେ ଆସି ନାଇଁ ଦିଅ ବେଲେ ମୁଇଁ ଆସିଦେମି। ଯଦି ଦର୍ଶକ ଚାହେଁବେ, ଯଦି ଶ୍ରୋତା ଚାହେଁବେ, ମୁଇଁ ଆସିଦେମି ବୋଲିକରି କହିଥିଲି। ସରିଗଲା କଥା। ଇନୁ ମୁଇଁ ଦୀପାଞ୍ଜଳି ଦାସ ବିଶ୍ୱାସ ତାହାକୁ କହେବାର୍ ଲାଗି ଚାହୁଁଛେଁ, ମ୍ୟାଡ଼ାମ୍, ଆପଣ ଯଦି ଆସୁଛନ୍, ଆପଣଙ୍କର ମନେ ଆସୁନ୍। ଆପଣ କେନ୍ସି ସୋସିଆଲ ମିଡ଼ିଆକେ ଯାଇକରି ଗୁହାରି ନାଇଁ କରୁନ୍ ଯେ ମୁଇଁ ଯାଉଛେଁ, ମତେ ସାହାଯ୍ୟ କରୁନ୍ ବୋଲିକରି। କାରଣ ଆପଣ ଯେତେବେଲେ ଷ୍ଟ୍ରଗଲ୍ କରିଥିଲେ, ହେତ୍କି ବେଲେ ଆପଣ ଏକଲା କରିଥିଲେ, ଆପଣଙ୍କର ପଛେ ସୋସିଆଲ ମିଡ଼ିଆ ଯାଇଥିଲା, ଆମେମାନେ ୟୁଟ୍ୟୁବର ମାନେ ଯାଇଥିଲୁ ଆପଣଙ୍କର ପଛକେ। ଆପଣ ଏନ୍ତା କିଛି କରୁନ୍, ୟୁଟ୍ୟୁବ୍ ବାଲେ ଆପଣଙ୍କର ପଛକେ ଆସୁନ୍, ଯଦି ଆପଣ ଆସୁଛନ୍। ମୁଇଁ କିନ୍ତୁ ଆସ ବୋଲିକରି ନାଇଁ କହେବାର୍, କାରଣ ମୋର୍ ଦର୍ଶକ ନାଇଁ କହେବାର୍ ଯେ ତୁମେ ଆସ ବୋଲିକରି। ଦର୍ଶକମାନେ ନାଇଁ ଆସ ବୋଲୁଛନ୍, ମୁଇଁ ତମକୁ ନାଇଁ ଆସ ବୋଲିକରି ମୋର୍ ପର୍ସନାଲ୍ ମତ ଦେମି। ତୁମେ ଯେନ ଅଛ, ହେନ ଭଲ୍ କରି ଥ ବୋଲିକରି କହେମି। 2 ନମ୍ବର, ସିଦ୍ଧାନ୍ତ ପୁରୋହିତ ଭାଇ, ତ ତୁମେ କହିଥିଲ ଯେ ଇ ଦୀପାଞ୍ଜଳି ବିଶ୍ୱାସ ନାଁରେ ଭିଡ଼ିଓ ନାଇଁ ବନୋ ବୋଲିକିରି। ତାପରେ ଦୀପାଞ୍ଜଳି ବିଶ୍ୱାସ ତୁମକୁ ଫୋନ୍ କଲେ, ଆର୍ ଏନ୍ତା ଏନ୍ତା ସେନ୍ତା ସେନ୍ତା ବୋଇଲେ, ତାପରେ ତୁମେ ସେଟା ଛାଡ଼ଲ, ସେଟା ଭାଇରାଲ ହେଲା, ଲୁକେ ତୁମରଟା କପି କରିକିରି ବନାଲେ, ତାର୍ ପଛର ସତ୍‌ଟା ଜନା ପଡ଼ଲା, ସେଥିର୍ ଲାଗି ମୁଇଁ ଭିଡ଼ିଓ ବନାଲି। ମୋର୍ ଆରୁ ଇ ସିଦ୍ଧାନ୍ତ ମହାପାତ୍ର, ଇ ପୁରୋହିତ ଭିତରେ କିଛି କିଛି ପର୍ସନାଲି ଦୁଶମନୀ ନାଇନ। ମୋର୍ 12 ଏକର ହେନେ ନାଇଁ କି ହେତାକର 12 ଏକର ମୁଇଁ ନାଇଁ ଆନି। ଆମର ଝଗଡ଼ା ଲାଗାବାର ନାଇନ। ମୁଇଁ ଇଥିର୍ ଲାଗି ଖାଲି କହିଥିଲି, ଯେନ୍ଟା ନିଏ ସେଟା ଦେଖୁନ୍। ଜଣେକେ ଯଦି ଆମେ ସାହାଯ୍ୟ ନାଇଁ କରିପାରୁଛୁ, ତାହାକେ କହିନୁ, ତୁମେ ତାର୍ ଭିଡ଼ିଓରେ କହିନିଥିତ, ତୁଇ ନାଇଁ ଆ, ମୁଇଁ ମୋର୍ ପର୍ସନାଲ ମତ ଦଉଛେଁ, ତୁଇ ନାଇଁ ଆ, ତୁଇ ନାଇଁ କର ବୋଲିଥିତ, ସେଟା ଅଲଗା ହେଇଯାଇଥିତା। ଆଗକେ ଯିମା। ତାକର୍ ଘରର୍ ଲୁକେ ଦୀନବନ୍ଧୁ ଦାସ ଆଜ୍ଞା, ଆମର୍ ଗାଁର ଗୁରୁ, ଆର୍ ସେ ବଡ଼ ନିନି ମତେ ଫୋନ୍ କରିଥିଲେ, କାଲି ପରଦିନ ଫୋନ୍ କରିଥିଲେ। ବୋଇଲେ ସେ ଦୀନବନ୍ଧୁ ଦାସ ଆଜ୍ଞାକୁ ମୁଇଁ ଫେର୍ ପାରେ ରିକ୍ୱେଷ୍ଟ କରୁଛେଁ, ଆଜ୍ଞା, ଆପଣ ଜାଣା ଆସୁଛନ୍, ଯେ ଫୋନ୍ କରୁଛେ ଆପଣ ଉଠାଉନ୍। ଆଉ ହେ ନିନି ଘରକୁ ଫୋନ୍ ଫୁନା ନାଇଁ ଦଉନ୍ ଆଜ୍ଞା, କାରଣ ନିନି 10 ପଢୁଛନ୍, 10 ପଢୁଛନ୍। ଆମେ ନିନି ଘରକୁ ଦେଖମା, ସେ ଝି ଆନ୍, ତାହାକୁ ଆମେ ସୋସିଆଲ ମିଡ଼ିଆକେ ନାଇଁ ଆନୁ। ଆଜକାଲି ସୋସିଆଲ ମିଡ଼ିଆ ଏକଦମ ବଦନାମ ହେ, ବଦନାମ ହେ। ଆପଣ ନିନିକେ ସୋସିଆଲ ମିଡ଼ିଆକେ ନାଇଁ ଆନୁ। ସେ ନିନି ଯେନ୍ କିସମେ ମୋର୍ ସାଙ୍ଗେ କଥା ହେଲେ, ଜଣେ ତାର୍ ପାଖେ ଶିଖେଇକରି କହୁଛେ ବୋଲିକରି କହେବେ, ତୁଇ ତା ରେ ରା ଇଏ କରିକରି ସେ ନିନି କହୁଥିଲେ କଥା। ମୁଇଁ ଖରାପ ନାଇଁ ମାନି, ତାହାକୁ ବାଧିଥିବା ଯେ, ମାନେ ଦର୍ଖଣିଆ ବୁଝିଛନ୍, ଆର୍ ଦର୍ଖଣିଆ ଲୁକେ ତାହାକୁ ବୁଝେଇଛନ୍ ବୋଲିକରି ସେ କଥା କହୁଛନ୍। ଇନୁ ଆପଣଙ୍କୁ କହୁଛେଁ, ଯେତେବେଲେ ବି ଆପଣ କହେବେ ସୋସିଆଲ ମିଡ଼ିଆରେ କିଛି କଥା, ମାନେ ଦୀନବନ୍ଧୁ ଆଜ୍ଞା, ଆପଣ ନିଜେ ଆସୁନ୍ ଆର୍ ସୋସିଆଲ ମିଡ଼ିଆରେ କହୁନ୍ ଯେ ଇଟା ଭଲ୍ ଆର୍ ଇଟା ଖରାପ, ଇଟା ସେଟା, ଇଟା ସେଟା ବୋଲିକରି କହୁନ୍। ଆରୁ ମୁଇଁ ଗଲେ ଚାହୁଁଛେ ମୋର୍ ପର୍ସନାଲ ମତ, ଦୀପାଞ୍ଜଳି ଦାସ ଇହାଦେ ଆମର୍ ଇନକେ ନାଇଁ ଆବାର୍ କଥା। ବାକି ସେ କାଣା କରବେ ତାକର୍ ଉପରେ ଛାଡ଼ିନୁ, ବୁଝିପାରିଲେ? ଆଗକେ ଯିମା। ମୁଇଁ ବହୁତ ଲୋକର ମତ ନେଇଛେଁ, ସମକିରଟା ଛାଡ଼ି ତ ନାଇଁ ହୁଏ। ମୁଇଁ ସମକିରଟା ବାକି ରଖିଛେଁ, ସବୁ ଜିନିଷ୍ ଅରିଜିନାଲ ଜିନିଷ୍ ମାନେ ଭିଡ଼ିଓ ମାନେ ରଖିଛେଁ। ଆଉ ସିଦ୍ଧାନ୍ତ ପୁରୋହିତ ଭାଇ ଯେନ୍ ଭିଡ଼ିଓରେ ଯେନ୍ କଥା ହେଇଛନ୍ ଅଡ଼ିଓରେ, ସେଥିରେ ବି ଫୁଲ୍ ଭିଡ଼ିଓ ମୋର୍ ପାଖେ ଅଛେ। ମୋର୍ ନ ବହୁତ କିଛି ଅଛେ। ବାକି ମୁଇଁ ସେ ସବୁ ପବ୍ଲିସିଟିକେ ନାଇଁ ଆନେ। ବୋଧ ହୁଏ ଇ ଭିଡ଼ିଓଟା ଦୀପାଞ୍ଜଳି ଦାସ ନାଁରେ ମୋର୍ ବି ଶେଷ ଭିଡ଼ିଓ ହେଇପାରେ। ଯଦି ଆପଣମାନେ କଣ୍ଟ୍ରୋଭର୍ସିକେ ନାଇଁ ଆନବେ, ମୁଇଁ ନେକ୍ସଟ ଭିଡ଼ିଓ ନାଇଁ ବନାଏ। ତ ତାର୍ ପୂର୍ବରୁ ଆମର୍ ପଶ୍ଚିମ ଓଡ଼ିଶା କଳାକାର ସଂଘ, ଦଣ୍ଡ ସଂଘ, ଯେନ୍ ବିଚାରପତି ବୋଲିକରି ଜଣେକେ ରଖିଛନ୍, ତାକର୍ ନାଁ ହଉଛେ ସାରଳା ଗଡ଼ତିଆ। ପଶ୍ଚିମ ଓଡ଼ିଶା କଳାକାର ସଂଘର ବିଚାରପତି, ଦଣ୍ଡ ପାର୍ଟିର ବିଚାରପତି, ସେ ତାକର୍ ନାଁ ହଉଛେ ସାରଳା ଗଡ଼ତିଆ, ଆଉ ତାକର୍ ଘର ହଉଛେ ବିଲେଇସଡ୍ଡା, ବଲାଙ୍ଗୀର। ତାକର୍ କଲ୍ ରେକର୍ଡିଂଟେ ଆପଣମାନେ ଶୁନୁନ୍, ତାପରେ ଭିଡ଼ିଓକେ ଏନ୍ଜୟ କରୁନ୍। ଆପଣମାନଙ୍କର ମତାମତ ମୋର୍ ଲାଗି ସବୁ କିଛି ଆନ୍। ଆପଣ ପ୍ଲିଜ୍ ଦୟାକରି ରିକ୍ୱେଷ୍ଟ କରୁଛେଁ, ହୁଡ଼ାକୁଦା ଟିକେ ନାଇଁ କରୁନ୍ ଇଟା, କାରଣ ୟୁଟ୍ୟୁବ୍ ସଭେ ଦେଖସନ୍। ଆପଣ ସାଧା ଭାଷାରେ ବି ବୁଝେଇ ପାରବେ, ମୁଇଁ ଆପଣଙ୍କୁ କମେଣ୍ଟ ମାଧ୍ୟମରେ ରିପ୍ଲାଏ ଦେମି। ରହୁଛେଁ, ଜୁହାର, ଆରୁ ଆପଣଟା ଇ କଲ୍ ରେକର୍ଡିଂଟା ଶୁନୁନ୍। ହ୍ୟାଲୋ। ହ୍ୟାଲୋ। ହଁ, ହ୍ୟାଲୋ। ହଁ ଆଜ୍ଞା, ନମସ୍କାର। ନମସ୍କାର। ଆଜ୍ଞା, ଆପଣଙ୍କର ନମ୍ବରଟା ବହୁତ ପୁରା ପରିଶ୍ରମ କରିକି ଖୋଜିକିରି ପାଇଛୁ ଆଜ୍ଞା। ଆଜ୍ଞା। ବୋଇଲେ ଆପଣଙ୍କୁ କିଛି ଜିନିଷ୍ ପଚରାବାର ଅଛେ। ଆପଣ କେନ୍ କହୁଥିଲେ କି, କେନ୍ ମିଡ଼ିଆ କି କାଣା? ହଁ, ମୁଇଁ ଆଜ୍ଞା କୋଶଲ କଳାକାର ୟୁଟ୍ୟୁବ୍ ଚ୍ୟାନେଲରୁ କହୁଥିଲି ଆଜ୍ଞା। ଆଚ୍ଛା, ଆଚ୍ଛା। ହଁ। ବୋଇଲେ, ହଁ, ଆପଣଙ୍କର ପରିଚୟ ପହଲା ଆମର ଦର୍ଶକମାନଙ୍କୁ ଟିକେ ଦେଇଦେବେ। ମୋର୍ ନାଁଟା ହଉଛେ ସାରଳା ଗଡ଼ତିଆ। ଆଜ୍ଞା, ଆଜ୍ଞା। ମୋର୍ ଘର ବିଲେଇସଡ୍ଡା, ଜିଲ୍ଲା ବଲାଙ୍ଗୀର। ଆଚ୍ଛା, ଆଚ୍ଛା, ଆଜ୍ଞା। ଆଜ୍ଞା। ଆପଣ ଓଡ଼ିଶା ସରକାର ସ୍ୱୀକୃତିପ୍ରାପ୍ତ କଳାକାର ଆନ୍, ଆର୍ ସେନୁ ପଇସା ପତର ମାନେ ଭତ୍ତା ପାଉଛନ୍, ଭତ୍ତା ବି ପାଉଛନ୍। ଜଣେ ମୁଇଁ ସରକାର ମାନେ ଜଣେ ମୁଇଁ ବିଚାରପତି ଆଜ୍ଞା, ଦଣ୍ଡ କଳାକାର ଜଗତର। ଆଜ୍ଞା, ଆଜ୍ଞା। ଜଣେ ଜଜ୍ ଆଜ୍ଞା। ହଁ, ସେଥିର୍ ଲାଗି ଆପଣଙ୍କର ନମ୍ବର ବହୁତ ଖୋଜା ଖୋଜି କଲା ପରେ ପାଇଛୁଁ। ଆଜ୍ଞା। ତ ମୋର୍ ଜାନବାର ଥିଲା, ଇ ଭିତରେ ଗୋଟେ କଣ୍ଟ୍ରୋଭର୍ସିଟେ ଚାଲିଛେ ଆଜ୍ଞା, ଯେ ଦୀପାଞ୍ଜଳି ବିଶ୍ୱାସ ବା ଦାସ, ଆଚ୍ଛା। ଯେନ୍ ଆମର କୀର୍ତ୍ତନ ଗାୟିକା, ବନ୍ଦନା। ଶୁଣିଥିଲି, ଏଟା ୟୁଟ୍ୟୁବରେ ମଝିରେ ଦେଖିଥିଲି, ଶୁଣିଥିଲି ବି। ଆଜ୍ଞା, ଆଜ୍ଞା। ହଁ। ସେ ପଲେଇ ଯାଇଛନ୍ ଗୁଟେ ଦୁସରା ପିଲାର ସାଙ୍ଗେ, ତାକର ଘରେ ଅସୁବିଧା କି କାଣା ଥିଲା ଲାଗି। ହଁ, ଆଜ୍ଞା। ତ ସେ ପର ଦିନ ଗୁଟେ ଭିଡ଼ିଓଟେ ବନେଇକରି କହିଛନ୍, ଆରୁ ସେ ଫେର୍ ଫିରମି ବୋଲୁଛନ୍ ଆର୍ କହୁଛନ୍। ଆଜ୍ଞା। ଆପଣଙ୍କର ମତାମତ ଟିକେ ଇ ଉପରେ ରଖବେ, ସେ ଫିରଲେ ଭଲ୍ ହେବା କି ତାହାକୁ ମାନେ ଭୁଲ କରିଛେ ବୋଲି ତାହାକେ ଦଣ୍ଡ ଦିଆଯିବା କି କାଣା କର୍ମା, ଆପଣଙ୍କର ମତାମତ ଟିକେ ରଖୁନ୍। ମୋର୍ ଦେଖୁନ୍ ଆଜ୍ଞା, ତାଙ୍କର ସେ ବିବାହିତା ଥିଲେ କି ଅବିବାହିତା? ଆଜ୍ଞା, ସେ ବିବାହିତା ଆନ୍, ଆର୍ ତାଙ୍କର ଦୁଇଟା ନିନି ବି ଥିଲେ, ଆରୁ 14 ବର୍ଷର ଘର ସଂସାର ବି କରିଥିଲେ ସେମାନେ, କିନ୍ତୁ ସେ ଆମର୍ ଗାଁର ପାର୍ଟି ନଚଉଥିଲେ ତ। ଆର୍ ସେ ପଲେଇ ଯାଇଛନ୍ 2-3 ମାସ ହେଲା। ଆଚ୍ଛା। ଆଜ୍ଞା। ତାପରେ ସେ ଏବେ ଫେର୍ ସେ କଳା ଜଗତକେ ଫିରବାର୍ ଲାଗି ଚାହୁଁଛନ୍? ଆଜ୍ଞା। ମୋର୍ ପକ୍ଷରେ ତ ଜଣେ କଳାକାରକେ ତ ମନା କରି ନି ହୁଏ ଯେ ତୁଇ କଳା ପ୍ରଦୂଷଣ ମାନେ ଇଟା କର୍ ବୋଲିକିରି। ଆଜ୍ଞା, ଆଜ୍ଞା। କଳାକେ ଲୁକେଇ ଦେ ବୋଲି କହି ନି ହୁଏ ତାହାକେ। ଆଜ୍ଞା। କଳା ପରିବେଷଣ କରବାର୍ ଲାଗି ସରକାର ତ ଅର୍ଡର ଦେଇଛନ୍, ଆଜ୍ଞା। ସରକାର ବାହାଦୁର। ଆଜ୍ଞା। ଆର୍ ଆମେ ମାନେ କାହିଁ ମନା କରି ପାରମା? ବାକି କଥା ରହେଲା ଯେ ଆପଣ କହୁଥିଲେ ଯେ ତାର୍ ଲାଗି କାଣା ବ୍ୟବସ୍ଥା? ଆଜ୍ଞା। କି କାଣା ଦଣ୍ଡବିଧାନ କରାଯିବା? ଦଣ୍ଡବିଧାନ ବୋଇଲେ ତାର୍ ଦଣ୍ଡ ହେଲା, ଆଜ୍ଞା। ଯେହେତୁ ସେ ଛୁଆ ଦୁଇଟା ଛାଡିକି ଯାଇଛନ୍, ହେଲା, ସେ ଛୁଆକୁ ତାଙ୍କୁ ଯୋଉ ଲୋଭ ନି ହେଲା, ତାଙ୍କର ଦଣ୍ଡ ତ ସେଟା ଠିକ୍ ଅଛେ। ବାକି ସେ ଆସିକି ଯଦି କଳା ମାନେ ପ୍ରବେଶନ କରବାକେ ଚାହେବେ, ଆଜ୍ଞା। ସେ କରିବେ, ତାହାଙ୍କୁ କେହି ମନା କରି ନାଇଁ ପାରନ୍। ଆଜ୍ଞା, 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 ଆଜ୍ଞା। ହଁ। ଆଜ୍ଞା। ତାହାକୁ ଯେ ବି ବାରଣ କରବା, ହଁ, ହଁ। ସେ ଆଇନ ଅନୁଯାୟୀ ଦଣ୍ଡରେ ଦଣ୍ଡିତ ହେବା। ଆଜ୍ଞା, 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 ଆଜ୍ଞା। ହଁ। ଯାର୍ ଇଚ୍ଛା ନାଇଁ ଲାଗ୍ବା ନାଇଁ ନେବେ, କିନ୍ତୁ ଯେ ନେବା, ତ କଳା ପ୍ରଦର୍ଶନ କରବାର୍ ଲାଗି ତ କେନ୍ସି କିଏ, ମାନେ କିଏ ମନା କରି ନାଇଁ ପାରନ୍। ନାଇଁ, ମୁଇଁ ବର୍ତ୍ତମାନ ଗୁଟେ ବିଚାରପତି ହିସାବରେ କହୁଛେଁ, ଆଜ୍ଞା। ଯେ ତାହାଙ୍କୁ, ଆଜ୍ଞା। ମାନେ କଳା ଦେଖାବାର୍ ଲାଗି କଳାକାର ଜଗତରେ, ଆଜ୍ଞା। କେହି ବି ତାହାଙ୍କୁ ବାରଣ କରି ନାଇଁ ପାରେ। ଆଜ୍ଞା। କାରଣ ତାଙ୍କୁ ସରକାର ତ ମନା କରି ନାଇଁ ପାରନ୍, ଆର୍ ଆମେ ମାନେ କିଏ ଆଜ୍ଞା ମନା କରିପାରମା ସାର୍? ଆଜ୍ଞା, ଦର୍ଶକ ଯଦି ଚାହେବେ, କଳାକାରକେ କାହିଁ ଅଟକେଇ ପାରମା? ନାଇଁ, ଦର୍ଶକ ଯଦି ଚାହେବେ, ଆଜ୍ଞା। ଦେଖବାର୍ ଲାଗି, ତାହାକେ ଯଦି ଚାହେବେ, ଆମେ ତାର୍ କଳା, ମାନେ ଦେଖବାର୍ ଲାଗି ଚାହୁଁଛୁଁ। ଯଦି ଫୋର୍ସ କରବେ, ସେ ଆସିଲେ ତାଙ୍କୁ ଆମେ ଯାହା କରବା, ବରଂ ସରକାର ଯାହା କରବା, କରବା। ଯଦି କିଛି ସେ ଭୁଲ କରିଛେ, ଆଜ୍ଞା। ସରକାର ପ୍ରତି ଯଦି କିଛି ଅନ୍ୟାୟ ଅତ୍ୟାଚାର କରିଛେ, ହଁ, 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 ହଁ। କିନ୍ତୁ ସେ ତାର୍ ସ୍ୱଇଚ୍ଛାରେ ଗୁଟେ କେନ୍କେ ଗଲେ, କାଣା କଲେ, ଏଥିରେ ମାନେ କେହି ଏଥିରେ କହି ନାଇଁ ପାରେ। ସୁପ୍ରିମ କୋର୍ଟ ଅର୍ଡର ଦେଇଛେ ପରେ ଯେ ପରକୀୟା ପ୍ରୀତି ଅପରାଧ ନୁହେଁ ବୋଲିକି। ଆଜ୍ଞା, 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 ଆଜ୍ଞା। ହେଲା? ଆଜ୍ଞା। ଆଉ ତେଣୁକରି ଆମେ ମାନେ କାଣା ତାର ଉପରେ ଡିସିଜନ କର୍ମା ଆଜ୍ଞା? ଆଜ୍ଞା, ଆଜ୍ଞା। ଆମର ଖାଲି ଡିସିଜନ ହେଲା, ସେଇଠି କଳା ଦେଖାବାର୍ ଲାଗି ଚାହେବେ ସେ କରିପାରବେ, ସେ ଆସିକିରି ଫେର୍ ତାଙ୍କର କୀର୍ତ୍ତନ କରିପାରବେ। ଆଜ୍ଞା, କଳାକାର କଳା ପରିବେଷଣ କରବାର ଛଡ଼ା ଆର୍ କିଛି କରି ନାଇଁ ପାରେ ଆଜ୍ଞା, ଭୂତି ତ କରି ନାଇଁ ଯାଇପାରେ, ଯେନ କଳା ପରିବେଷଣ କରବାର କେ ହିଁ ପଡ଼ବା। ଆଜ୍ଞା, ଦେଖୁନ୍। ହଁ। ତାର୍ ଯଦି ବାଡ଼ି ବୃତ୍ତି କିଛି ନାହିଁ, ହଁ। ଜଣେ କାମ କରି ନି ପାରେ, ଜଣେ କଳାରେ 2 ଟଙ୍କା ଯଦି କମାବାର୍ ଲାଗି ଚାହୁଁଛେ, ଯେକୌଣସି ପ୍ରକାର ବି ସେ କମାବା, ସେ କମେଇ ପାରବା। ସେଟା ଫେର୍ ମହିଳା 2 ଟଙ୍କା ଆଣିକିରି ପରିପୋଷଣ କରିପାରବା। ଆଜ୍ଞା, ଆଜ୍ଞା, ମନୁଷ ପିଲା ହେଇଥିଲେ ଅଲଗା ଜିନିଷ ବି କରିପାରତା। ହଁ, କରିପାରତା। ସେ ଜଣେ ଲେଡିଜ ଜଣେ, ସେ କାଣା କରବେ? ହଁ, ହଁ, ହଁ। ସେ ତ କିଛି କରିପାରନି ନା। ଆଜ୍ଞା, ଆଜ୍ଞା, ଆଜ୍ଞା। ସରକାରୀ ସହାୟତା ଯାହା ମିଲବା, ସରକାର ବାହାରୁ ଯାହା ତାଙ୍କୁ ଦେବେ, ଆଜ୍ଞା, ଆଜ୍ଞା। ସେଥିରେ ସେତି ଯାହା ଉପକୃତ ହେଇପାରବେ। ଆଜ୍ଞା। ଆର୍ ସେ ସବୁ ତ ବି ସରକାରକେ ଆମେ ଆଶା କଲେ ତ ନି ହେଇପାରେ ଆଜ୍ଞା। ହଁ, ହଁ, ହଁ। ଆମେ ବି ତ କିଛି ଆମେ କର୍ମା। ଆଜ୍ଞା। ଆଉ ସବୁ ସରକାରକେ ଦେବେ ବୋଲି ମାନେ ଯଦି ଆମେ ଯଦି ଇଏ କର୍ମା, ହଁ। ବୋଇଲେ ସେଟା ଗୁଟେ ବି ଇଏ କଥା କାଏ ନାଇଁ ସେ, ଆଜ୍ଞା। ଠିକ୍ କଥା ନାଇଁ ସେ। ଆଜ୍ଞା, ଆଜ୍ଞା। ତ ଆପଣଙ୍କର ମତାମତ ଶୁନିକରି ଭଲ୍ ଲାଗଲା ଆଜ୍ଞା। ଇ ଆଜ୍ଞା। କଥା ଯେତେବେଲେ ଦୀପାଞ୍ଜଳି ଦାସ ବା ବିଶ୍ୱାସ ଶୁନବେ, ସେ ବି ଖୁସି ହେବେ। ଆପଣମାନଙ୍କର ବାଗିର୍ କଳାକାର ମାନେ ଯେତେବେଲେ ଯାକ ବଞ୍ଚିଛନ୍, କଳାକାର ମାନେ କଳାକାର ମାନଙ୍କୁ ସପୋର୍ଟ କରୁଛନ୍, ତ କଳାକାର ମାନଙ୍କର ମାନେ କେବେ ଭୁକେ ନାଇଁ ମରେ, ସେ ତାର୍ କୁଟୁମ୍ବ ଚଲେଇ ପାରବା ବୋଲି ମତେ ବିଶ୍ୱାସ ଲାଗଲା ନ ଆପଣଙ୍କର କଥା ଶୁନିକରି। ଆଜ୍ଞା। ତ ଆଜ୍ଞା, ଆପଣଙ୍କର ଯଦି ଅନୁମତି ଥାଏ, ଇଟା ମୁଇଁ ଭିଡିଓରେ ପକାମି ମୋର୍। ହଁ, ଛାଡ଼ୁନ୍, ଅସୁବିଧା କିଛି ନାଇଁ ସେ। ଆଜ୍ଞା, ଆଜ୍ଞା। ଆମେ କାଣା ମାନେ ଖରାପ କଥା କହିଛୁ ଯେ ଆମେ ମିଡିଆକେ ଆସିଲେ ଡରମା ଭାଲ୍? ଆଜ୍ଞା, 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 ଆଜ୍ଞା। ଆପଣ ଏ କଥା ଆପଣ ଛାଡ଼ୁନ୍, ଅସୁବିଧା କିଛି ନାଇଁ ସେ। ବହୁତ ବହୁତ ଧନ୍ୟବାଦ ଆଜ୍ଞା, ଆପଣ ଆମକୁ ଟାଇମ୍ ଟିକେ ଦେଇଥିବାର ଲାଗି। ଫେର୍ ଥରେ ଜୁହାର ଆଜ୍ଞା। ଆଜ୍ଞା, ନମସ୍କାର। ନମସ୍କାର।